ତ hey guys, good morning to my new vlog. ତ ଗାଇସ୍, ଏବେ ଆଜି ଆମେ ଯିମା, ଏବେ ଗୁଟେ ନୂଆ ପାର୍ସଲଟେ ମନକେ ଆସିଛେ ଏଇଠି। ଦେଖମା କାଣା, ଅନବକ୍ସିଂ କର୍ମା। ୟୁଟ୍ୟୁବ୍ର ଗୁଟେ ଷ୍ଟୁଲ୍ ଇକ୍ୱିପମେଣ୍ଟଟେ ଆସିଛେ ଏଇଠି। ଆଜି ଆମେ ଏବେ ଅନବକ୍ସିଂ କର୍ମା। ଏବେ ଯିମା ଫ୍ଲିପକାର୍ଟର ଅଫିସ୍କେ। ଫ୍ଲିପକାର୍ଟର ଅଫିସ୍ରେ ଫୋନ୍ କରିଥିଲେ ଯେ ଇନକେ ଆସି ନାଇଁ ପାରେ ମୁଇଁ, ଆସ ତମେ ଟିକେ ନେଇ ପଲେଇ ଆସ। ଏଇଠି ଆମେ ଗାଇସ୍ ଯିମା, ଏଇଠି ଯାଉଁ, ଦେଖମା କାଣା କାଣା ଏବେ ଆସିଛେ ଆଉ ତାହାକେ ଅନବକ୍ସିଂ କର୍ମା। ମାତ୍ର 200 ଟଙ୍କା। ଚାଲୁ ଯିମା, ପୁରା ଭିଡ଼ିଓ ପୁରା ଏଣ୍ଡ ତକ୍ ଦେଖିବେ। ଏବେ ମୁଇଁ R15ରେ ମୋର୍ ବାହାରି ପଡ଼ିଆଁ, ଦେଖିପାରୁଥିବ ମୋର୍ R15ରେ ମୁଇଁ ଏବେ ବାହାରି ପଡ଼ିଆଁ ଅଫିସ୍କେ। ଅଫିସ୍କେ ଯିମା, ଏବେ ଆମର୍ ସାମାନଟା ନେଇକିରି ଆଇମା, ଯାଉଁ। ଦେଖ ଭାଇ, ଗଲା ବେଲକେ ପୁରା ଏନ୍ତା ରାସ୍ତା ପଡ଼୍ସି ଆମର୍। ଇଟା ଗଲା ବେଲକେ ଗୁଟେ ସ୍କୁଲଟେ ପଡ଼୍ସି। ଆଉ ଆନମା ଆମେ ଏନ୍ତା କିଛି। ଇନୁ ତ ଭାଇ 5-7 କିଲୋମିଟର ପୁରା ପଡ଼ିଯାଇସି ଯିବାର୍ ଲାଗି। ମୁଇଁ ବି ତ ଗାଁକେ ଯାଇଥିଲି, ମତେ ବହୁତ ଦିନ ଫୋନ୍ ଆସିଥିଲା, 4 ତାରିଖରୁ ହିଁ ଆସିଥିଲା, ଏଇ ହେଇଗଲା 6 ତାରିଖ। ନା, ରିଟର୍ନ କରିଦେବ ବୋଲି କହିଲେ ଯେ ମୁଇଁ ନାଇଁ କରାମ ବୋଇଲି। ଗାଇସ୍, ଏବେ ଆମେ ଫ୍ଲିପକାର୍ଟ ଅଫିସ୍କେ ଫାଇନାଲି ଆମେ ପହଞ୍ଚି ଆସିଛୁଁ। ଏବେ ଯିମା ଆମେ, ଦେଖୁନ୍, ଉପରକେ ଆମେ ଯିମା। ଏଟା 3 ନମ୍ବର ଫ୍ଲୋରରେ ଅଛେ। ଏଟା ଆମେ ଯିମା ଏବେ ଫ୍ଲିପକାର୍ଟ ଅଫିସ୍କେ। ଏଟା ଅଫିସଟା ଗୁଟେ ଉପରେ ପୁରା ହେଇଛେ। ଏଟା ଆମେ ଉପରକେ ଯିମା। ତ ଫାଇନାଲି ଏବେ ଗାଇସ୍, ଏଟାକେ ଆମେ ଅନବକ୍ସିଂ କର୍ମା ଏଇଠି। ଦେଖ, ଏଇଟା ଗୁଟେ ଆଇଛେ, କାଣା ଯେ ଗୁଟେ ଦେଖମା। ଆଉ ଦେଖ, ଦା ଗୁରେ ପଢ଼ୁଛନ୍, ଦେଖ, ପୁରା ମନ ଧ୍ୟାନ ଦେଇକିରି। ଇଆଡ଼େ ଅନବକ୍ସିଂ କରବାର୍ ଲାଗି ଡାକୁଛେଁ ବି ମୁଇଁ ନାଇଁ ହେବାକେ। SSC GDରେ ମାନେ ପୁରା ତିଆର କରୁଛନ୍ ଏଇଠି। ଡାକଲେ ବି ଆସ ଟିକେ ଅନବକ୍ସିଂ କରବ, ଭିଡ଼ିଓଟେ ବନାବ ବୋଲି, ନାଇଁ ଶୁନବାକେ। ଏବେ ଆମେ ଅନବକ୍ସିଂ କର୍ମା ଏଟାକେ। ଦେଖ ଗାଇସ୍, ଏଟା କାଣା ଗୁଟେ ଯେ ତ ପୁରା ମା ପୁରା ସାପ ଲାଗଲାନ ମତେ। ପୁରା ଏନ୍ତା ଜିନିଷ, ପୁରା ସାପ ସୁପା ନୁହେଁ ତ ଏଇଟା? ଦେଖ, ଇଡ଼ି ଯାଇକରି ହେନ୍ତା ବୋଇଲେ ଇଆଡ଼େ ଦେଖୁଛନ୍ ଟିକେ ଟିକେ, ସାପ ବୋଲିଦେଲି ଏନ୍ତା ଦେଖୁଛନ୍ ଇଆଡ଼େ। ପୁରା କେନ୍ତା ଭିତରେ ଦେଖ ତ, ପୁରା ସାପ, ଏଇଟା ସାପ ରହିଲା ଭଳିଆ ଦିଶୁଛେ। ଦେଖମା ଏଇଟା କାଣା ଯେ ଟିକେ। ବୁଆ, ସାପ ସୁପା ନୁହେଁ ତ? ପୁରା ମୁଡ଼ଟା ବି ଅଛେ ତ, ଏଇଟା କାଣା ଯେ? ବୁଆ। ଦେଖୁନ୍ ତ ଗାଇସ୍, ଏଇଟା କାଣା ଯେ? ଚାଲ, ଭରକାମା ଏଇଟାକେ ପୁରା। ଦେଖୁନ୍ ତ। ଓ ତ ଫାଇନାଲି ଗାଇସ୍, ମୁଇଁ ଏଇଟା ତ ପୁରା ମାଇକ୍ରୋଫୋନ୍ ମଗେଇଥିଲି, ମାଇକ୍ରୋଫୋନ୍ଟା ଆସିଛେ। ମୁଇଁ ସାପ୍ ସାପ୍ କାମୁଡ଼ିଦେଲି, ନୁହେଁ ସେ ହେନ୍ତା କିଛି। ଏଇଟା ମୁଇଁ ମାଇକ୍ରୋଫୋନ୍ ମଗେଇଥିଲି, ଏବେ ତାର ଟେଷ୍ଟ କର୍ମା। ଆଉ ଭିଡ଼ିଓ ତ ଏଇଟା ମୁଇଁ ବନେଇ ନାଇଁ ପାରୁଥିଲି ଭ୍ଲଗ୍, ଏଇଟା ପୁରା କଣ୍ଟିନ୍ୟୁ ରହେବା। ଆଉ ଏଇଟା ମାଇକ୍ରୋଫୋନ୍ ଲଗାଲେ କାଣା କି କ୍ଲିୟର୍ ସାଉଣ୍ଡ ଆଏସି। ଏଇଟା ଆମର ଭ୍ଲଗ୍ ଆଏ, ଏଇଟା ଭ୍ଲଗ୍ ଲାଗି ଏଇଟା ମାଇକ୍ରୋଫୋନ୍ଟେ ଗୁଟେ ମଗେଇଛେଁ। ଇଟାର ପ୍ରାଇସ୍ ଦେଖ, ଇଟାର ତ ଭାଇ ପ୍ରାଇସ୍ ହଉଛେ ମାତ୍ର 270 ଟଙ୍କା ଏଇଟା। ଆପଣମାନେ ବି ଫ୍ଲିପକାର୍ଟରୁ ଏଇଟା ମଗେଇ ପାରବେ। କାଁ ଲାଗି ଏଇଟା ଯେ ଭ୍ଲଗ୍ କିମ୍ବା ଭିଡ଼ିଓ ବନାବାର୍ ଲାଗି ଚାହିଁଲେ ଏଇଟା ଆମର୍ କ୍ଲିୟର୍ ଶୁଭ୍ସି ସାଉଣ୍ଡ, ହେଥିର୍ ଲାଗି ଇ ମାଇକ୍କେ ୟୁଜ୍ କରାହେସି ଇ ଜାଗାରେ। ତାପରେ ଆମେ କର୍ଡ଼ଟା ମୋବାଇଲରେ ଗୁନ୍ଥମା। କାଁ ହେଲା କି ଆମର୍ ପାଟି ହିଁ ଯୋଉ ଭଏସଟା ପୁରା କ୍ଲିୟର୍ ଶୁଭବା। ଫାଇନାଲି ଆମର୍ ଅନବକ୍ସିଂ ହେଇସାରିଛେ। ଏବେ ଆମର୍ ଭିଡ଼ିଓଟା ପୁରା ଏଣ୍ଡ କର୍ମା। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆପଣଙ୍କର ଭାଇକେ ଟିକେ ସପୋର୍ଟ କରୁନ୍। ଆଉ ଭିଡ଼ିଓ ମୁଇଁ ତ ଏଇଟା ବନେଇ ନାଇଁ ପାରୁଥିଲି, କାରଣ କଲେଜରେ ଯାଉଥିଲି କଲେଜକେ, ଲେକିନ୍ ବନେଇ ନାଇଁ ପାରୁ। ଆଜି ଗୁଟେ ଆମର୍ ପାର୍ସଲ ଆସିଛେ, ହେଥିର୍ ଲାଗି ଗୁଟେ ଭିଡ଼ିଓଟେ ବନେଇଲି। ଆଉ ଭିଡ଼ିଓଟା ଭଲ୍ ଲାଗେ ଗୁଟେ ଲାଇକ୍ କରବେ। ଜୟ ମା ସମଲେଇ, ଜୟ ଜଗନ୍ନାଥ।